Hello friend, welcome to my channel Princy Videos. ମୁଇଁ ଆଜି ପାଲକ୍ ପନିର୍ ବନଉଛେଁ। ତ ମୁଇଁ ପାଲକ୍ ପନିର୍ ବନାବାର୍ ଲାଗି କାଣା କାଣା ନେଇଛେଁ ଦେଖୁନ୍। ମୁଇଁ ଆକ୍ଚୁଆଲି ପାଲକ୍ ଦୁଇ ବେଣ୍ଡା ନେଇଛେଁ, ଯାହାକେ କି ଧୁଇ ଦେଇଛେଁ ଭଲସେ ଆଉ କାଟି ଦେଇଛେଁ, ଯେନ୍ତାକି ଆପଣ ଦେଖୁଛନ୍। ଆଉ 250 ଗ୍ରାମ ପନିର୍ ନେଇକରି କାଟିକରି ରଖିଛେଁ। ଟମାଟର୍ ଟିକେ, ମାନେ ଗୁଟିକେ ଟମାଟର୍କେ କାଟି ଦେଇଛେଁ। ଆଉ ଲସୁନ୍ ଟିକେ, ଅଦା ଟିକେ, ପିଆଜ୍ ଟିକେ କାଟିକରି ନେଇଛେଁ, କଞ୍ଚା ମିର୍ଚା ବି କାଟିକରି ନେଇଛେଁ। ଆଉ ମୁଇଁ ପହେଲା ଗୁଟେ ଇଣ୍ଡକ୍ସନ୍ରେ ପ୍ୟାନ୍ ବସେଇଛେଁ। ତାର୍ ପରେ ପାଲକ୍ ଶାଗ୍କେ ଭଲସେ ଧୁଇ କରି ପୁରା ପାନି ତାର୍ ଅଲଗେଇ କରି ସେଥିନ୍ ଟିକେ ସିଝେଇ ଦେମା। ଯେନ୍ତାକି ଦେଖୁଛନ୍ ଆପଣ, ଭଲସେ ଟିକେ ସିଝେଇ ଦେବେ। ଯେତେ ଆପଣ ମାନେ ଦେଖୁଥିବେ, ପାଲକ୍ ଶାଗ୍ ବହୁତଟେ ଏନ୍ତା ଦିଶୁଛେ, ବାକି ଦୁଇ ବେଣ୍ଡାଲ୍ ବି ବହୁତ କମ୍ ହେଇଯାଏସି। ଦୁଇ ବେଣ୍ଡାଲ୍ଟା ଦୁଇ ଜଣକେ ହେବା, ରୁଟିରେ ଖାଇଲେ ତିନ୍ ଚାରି ଜଣକେ ହେଇଯିବା। ଆଜି ମୁଇଁ ଭାତ୍ ବନେଇଛେଁ, ତ ମୁଇଁ ଦୁଇ ବେଣ୍ଡାଲ୍ ହିଁ ଦୁଇ ଜଣକର୍ ଲାଗି ବନେଇଛେଁ। ଆପଣମାନେ ଯେତେ ଯେତେ ଖାଏସନ୍, ସେ ହିସାବେ ଆପଣମାନେ ନେବେ, ସେ କ୍ୱାଣ୍ଟିଟିରେ ସାମାନ ନେବେ ଆଉ ବନାବେ। ତ ଆମେ ଟିକେ ଘାଣ୍ଟି ଦେମା। ପାଲକ୍ ଶାଗ୍କେ ବେଶୀ ନି ସିଝାବେ, ଜଷ୍ଟ ଖାଲି ଗରମ ପାନିରେ ଟିକେ ଦେଇଦେବେ, ପକେଇଦେବେ। ପକେଇ ସାରିଲା ପରେ ଦେଖୁନ୍, ଶାଗ୍ କେତେ କମ୍ ହେଇଗଲା। ଶାଗ୍ଟା ବୋଧେ ରେଡ଼ି ହେଇଗଲା। ଏବେ ଅଲଗେଇ ଦେମା, ଛାନି ଦେମା। ତାର୍ପରେ ଆମେ ଯେନ୍ ଡାଲାରେ ମୁଇଁ ଶାଗ୍ ଆନିଥିଲି, ସେଥିନ୍ ଶାଗ୍କେ ଛାନିଦେମି। ଆଉ ସେଥିନ୍ ଥଣ୍ଡା ପାନି ଟିକେ ବି ଦେଇଦେବେ। ତାର୍ପରେ ମୁଇଁ କଢ଼େଇଟା ବସାଲି। କଢ଼େଇରେ ତେଲ୍ ଆଗରୁ ହିଁ ଏଖା ଦେଇ ଦେଇଛେଁ। ତାର୍ପରେ ମୁଇଁ ପନିରଟା ଟିକେ ଛାନି ଦଉଛେଁ। ଆପଣମାନେ ଯଦି କଞ୍ଚା ପନିର ଦେବାର୍ ଲାଗି ଚାହେଁବେ ବେଲେ ବି ଦେଇପାରବେ, ବାକି ମୁଇଁ ଟିକେ ଛାନି ଦେସି ପାଲକ୍ ପନିର ବନାଲେ। ଟିକେ ଜଷ୍ଟ ମାନେ ଉଲ୍ଟେଇ ଉଲ୍ଟା ଦେବେ, ପନିରକେ ତେଲରେ ପକେଇଦେବେ ଆଉ ଦେଖୁନ୍ କେନ୍ତା କରି ରଖୁଛେଁ ଯେ। ପନିରଟା ଜଷ୍ଟ ଉଲ୍ଟେ ପୁଲ୍ଟେ ଦେବେ ଆଉ ଟିକେ ଦୁଇ ସାଇଡ୍ ଲାଲ୍ କରିଦେବେ। ବେଶୀ ଲାଲ୍ ନାଇଁ, ଜଷ୍ଟ ଟିକେ ଟିକେ। ଆଉ କଞ୍ଚା ପନିର ନେଲେ ଟିକେ ଭଲ୍ ନାଇଁ ଲାଗେ, ଟିକେ ମାନେ ଛାନି ଦେଇକରି ନେଲେ ଭଲ୍ ଲାଗ୍ସି ମତେ। ବାକି ବହୁତ ଲୋକ୍ କଞ୍ଚା ପନିର ବି ଦେସନ୍, ସେଟା ବି ବଢ଼ିଆ ଲାଗ୍ସି, ବାକି ମତେ ଛାନି କରି ନେଲେ ବେଶୀ ଟିକେ ଭଲ୍ ଲାଗ୍ସି। ମୋର୍ ପନିରଟା ଟିକେ ପଡ଼ିଗଲା। ଆକ୍ଚୁଆଲି ମୋବାଇଲଟା ମୁଇଁ ଲେଫ୍ଟ ହ୍ୟାଣ୍ଡରେ ଧରିଥିଲି ନା, ଆଉ ରାଇଟ୍ ହ୍ୟାଣ୍ଡରେ ଛାଣୁଥିଲି, ତ ମୋର୍ ପନିର ପଡ଼ିଗଲା। ହେଇଗଲା, ଆମେ ପନିରଟା ଅଲଗେଇ ଦେମା। ସିଆଡ଼େ ମୁଇଁ ଥଣ୍ଡା ପାଏନ୍ ଦେଇକରି ସେଟା ରଖିଛେଁ। ଏବେ ଜଷ୍ଟ ମିର୍ଚା ଦେଇଦେଲି, କଞ୍ଚା ମିର୍ଚା ଯେନ୍ ମୁଇଁ କାଟିକରି ରଖିଥିଲି। ପିଆଜ୍, କାଟଲା ପିଆଜଟା ବି ଦେଇଦେଲି। ତାର୍ ସାଙ୍ଗେ ଲେସୁନ୍ ବି ଦେଇଛେଁ। ଲେସୁନ୍ ଆଉ ପିଆଜକେ ଟିକେ ଭଲସେ ଭାଜବେ, ନାହେଲେ କାଣା କି ଭଲ୍ ନାଇଁ ଲାଗେ, କ୍ୟାଚ୍ କ୍ୟାଚ୍ କରସି ପୁରା। ଯେନ୍ଟାକି ଆମର୍ କହେସନ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଟିକେ ଭାଜିଦେମା। ୱେଲକମ୍। ମୋର୍ ଛୁଆ ବୋଟଲ୍ ଖୁଲବାର୍ ଲାଗି ଆସିଥିଲା। ସେ ବୋଟଲ୍ ଖୁଲେଇ ବେଲା ଖୁଲିଦେଲି କି thank you କହୁଛେ। ମୋର୍ ପିଆଜ୍ ଆଉ ଲେସୁନ୍ଟା ରେଡ଼ି ହେଇଗଲା। ଆଉ ଏକ୍ଚୁଆଲି ମୁଇଁ ଇଟା ନି କହିନ ଆପଣମାନଙ୍କୁ, ମୁଇଁ ମିର୍ଚାଟା ଏକ୍ଚୁଆଲି ଟିକେ ବାଗିର୍ ଦେଇଥିଲି ନା, ମୋର୍ ପାଖେ କଞ୍ଚା ମିର୍ଚାଟା ଆଜି ଏଭେଲେବୁଲ୍ ବେଶୀ ନି ଥାଇ, ତ ମୁଇଁ ଶୁଖା ମିର୍ଚାକେ ଆଉ ତାର୍ ସାଙ୍ଗେ ପିଆଜ୍ ଟିକେ ଆଉ ଲେସୁନ୍ ଟିକେ ବାଟି ଦେଇଥିଲି, ମିର୍ଚା ସାଙ୍ଗେ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ଆଉ ଯେନ୍ ମୁଇଁ ଇଟା ଆମର୍ ପାଲକ୍କେ ସିଝେଇ କରି ରଖିଥିଲି, ସେ ପାଲକ୍ ଶାଗ୍, ଅଦା, ତାର୍ ସାଙ୍ଗେ ନୁନ୍ ଟିକେ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେଲି। ଦେଖୁନ୍, ପୁରା ଇଟା କରବେ। ସେଥିନ୍ ମୁଇଁ ଫେର୍ ଏଇଥିନ୍ ଟମାଟର୍ ଟିକେ ଦେଇଦେଲି ମୋର୍ ମସଲାରେ। ଦେଇ ସାରଲା ପରେ ଆପଣ ଟମାଟର୍ ପୁରା ବିଦରେଇ ଦେବେ, ନାହେଲେ ଭଲ୍ ନି ଲାଗେ। ଶାଗ୍ ସାଙ୍ଗେ ଯେନ୍ତା ପୁରା ମିଶି ଯାଉଥିବା। ମୋର୍ ଟମାଟର୍ଟା ବି ଠିକ୍ ହେଇଗଲା। ମୁଇଁ ମ୍ୟାଗି ମସଲା ଏକ୍ଚୁଆଲି ପାଲକ୍ ପନିର୍ ବନାଲେ ଦେସି। ପାଲକ୍ର ଯେନ୍ ବି ଆଇଟମ୍ ବନାଲେ ମୁଇଁ ମ୍ୟାଗି ମସଲା ଟିକେ ପକାସି, ବହୁତ ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ଯଦି ନି ପକାବାର୍ ତ ପକେଇକରି ଦେଖିବେ, ଏତେ ଟେଷ୍ଟ ଲାଗ୍ସି କି ମୋର୍ ମୁହେଁ ପୁରା ପାନି ଆସିଗଲାନ। ଆଜି ପାଲକ୍ ଖେଇଛେଁ ବି ଆଉ। ତ ପନିର୍ ଟିକେ ଦେଇଦେମା, ଟିକେ ପରେ ପକାବାର୍ ଲାଗି ରଖିଥିମା। ଦେଖୁନ୍, ଟିକେ ଇଏ କରିଦେବେ। ତାର୍ପରେ ମୁଇଁ ଯେନ୍ ଗ୍ରାଇଣ୍ଡିଙ୍ଗ କରିଛେଁ, ସେ ପାଲକ୍ ଶାଗ୍କେ ଦେଇଦେମି। ଭଲସେ ଟିକେ ମିକ୍ସ କରିଦେମା। ଆପଣ ଥରେ ଏନ୍ତା କରି ବନେଇକରି ଖାଇ ଦେଖୁନ୍। ମାନେ ପନିର୍ ଟିକେ ଛାନବେ, ଟିକେ ଜଷ୍ଟ ଛାନବେ, ଆଉ ତାର୍ପରେ ମ୍ୟାଗି ମସଲା ବି ଟିକେ ଦେବେ। ଆଉ ମୁଇଁ ଯେନ୍ତାରେ ବନଉଛେଁ ହେନ୍ତା କରି ଟିକେ ବନେଇ ଦେଖୁନ୍। ଆପଣମାନେ ବି ଅଲଗା କରି ବନଉଥିବେ, ବାକି ଏନ୍ତା କରି ଟିକେ ବନେଇ ଦେଖୁନ୍। ଯଦି ଭଲ୍ ଲାଗଲା ମତେ କମେଣ୍ଟ କରି କରି କହେବେ। ମୋର୍ ଜାର୍ରେ ଏକ୍ଚୁଆଲି ମାନେ ବେଶୀ ଲାଗି ଯାଇଥିଲା, ତ ମୁଇଁ ପାନି ଟିକେ ଦେଲି ଆଉ ସେଟାକେ ଧୁଇ କରି ଫେର୍ ପାନି ଟିକେ ଦେଇଦେଲି। ଆପଣ ଯଦି ରୁଟି ଖାଇବେ ବେଲେ ଟିକେ ପାନି ସବୁ ଅଁଟେଇ ଦେବେ ଆଉ ଟିକେ ଚିପଚିପା କରିବେ। ମୁଇଁ ଆଜି ଟିକେ ପାନି ପାନି କରିଥିଲି। ଟିକେ ପନିର୍ ମୁଇଁ ପକେଇଦେଲି। ଦେଖୁନ୍, ବହୁତ ସୁନ୍ଦର ଦିଶଛି, ବାକି ପାଲକ୍ ପନିରଟା ବହୁତ ଟେଷ୍ଟ ବି ଲାଗ୍ସି। ତ ଏନ୍ତା କରି ବନେଇ କରି ଖାଇ ଦେଖୁନ୍। ଆମର୍ ପାଲକ୍ ପନିରଟା ପୁରା ରେଡ଼ି ହେଇଗଲା। ଏବେ ଆମେ ସର୍ଭ କରବାର୍ ଲାଗି ନେମା। ଦେଖୁନ୍, ବହୁତ ସୁନ୍ଦର ବି ଦିଶଛେ। ତ ଭଲ୍ ଲାଗଲା ଯଦି ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। ରଖୁଛେଁ, ନମସ୍କାର।